ସକାଲେ ଉଠିକରି ଯଦି ଆପଣ ଭାବୁଛନ୍ କାଣା ବ୍ରେକଫାଷ୍ଟରେ ବନାମା ଆଉ ଛୁଆମାନକେ ଟିଫିନରେ କାଣା ଦେମା, ଆମେ କାଣା ଖାଏମା, ତ ଆଜି ମୁଇଁ ଆପଣଙ୍କର ଲାଗି ନେଇକରି ଆସିଛେଁ ବହୁତ ଇଜି ତରିକାରେ ଗୋଟେ ବ୍ରେକଫାଷ୍ଟର ରେସିପି। ନମସ୍କାର, ମୁଇଁ ସଙ୍ଗୀତା, ମୋର ୟୁଟ୍ୟୁବ୍ ଚ୍ୟାନେଲକେ ଆପଣ ସମସ୍ତଙ୍କେ ବହୁତ ବହୁତ ସ୍ୱାଗତ। ଆଜି ମୁଇଁ ନେଇକରି ଆସିଛେଁ ସୁଜି ଆଉ ମୁଗ ଡାଲିରେ ବହୁତ ବଢ଼ିଆ ଗୋଟେ ବ୍ରେକଫାଷ୍ଟର ରେସିପି। ଏଟାକେ ବନାବା ଲାଗି ବହୁତ କମ୍ ସାମଗ୍ରୀ ଲାଗ୍ସି। ଘରେ ମିଲି ଯାଉଥିବା ବହୁତ କମ୍ ସାମଗ୍ରୀରେ ଇ ନାସ୍ତାଟା ବନିକରି ରେଡି ହେଇଯିସି। ଭିଡିଓକେ ଫୁଲ୍ ୱାଚ୍ କରବେ, ଭିଡିଓ ଭଲ୍ ଲାଗ୍ବା ବେଲେ ଭିଡିଓକେ ଲାଇକ୍ କରିଦେବେ, ସେୟାର କରିଦେବେ ଆଉ ଚ୍ୟାନେଲରେ ଯଦି ଆପଣ ନୂଆ ଆସିଛନ୍ ତ ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ। ତ ରେସିପି ଆମେ ଷ୍ଟାର୍ଟ କର୍ମା। ଇ ଟେଷ୍ଟି ବ୍ରେକଫାଷ୍ଟକେ ବନାବାର୍ ଲାଗି ମୁଇଁ ଇନେ ସୁଜି ନଉଛେଁ। ସୁଜି ଅଛେ ଇନେ ଗୋଟେ ଗିନା। ଆପଣ ଗିନା ହଉ ୟା ତ ଆପଣ କେନ୍ସି ବି ମେଜରିଂ କପ୍ରେ ଆପଣ ମାପି କରି ନେଇ ପାରବେ। ଆଉ ଇନେ ମୁଇଁ ନଉଛେଁ ମୁଗ ଡାଲି। ମୁଗ ଡାଲିକେ ମୁଇଁ 4 ଘଣ୍ଟା ଲାଗି ବତରେଇ କରି ରଖିଦେଇଥିଲି। ଆଉ ଇନେ ଦେଖିପାରୁଥିବେ, ମୁଗ ଡାଲିଟା ବହୁତ ବଢ଼ିଆ ଭାବେ ବତରି ଯାଇଛେ। ତାକେ ମୁଇଁ ଦୁଇ ତିନ୍ ଥର ଧୁଇଲା ବାଦ ମୁଇଁ ଇଟା ଦେଖଉଛେଁ। ଇନେ ସୁଜି ଆଉ ମୁଗ ଡାଲିକେ ସେମ୍ କ୍ୱାଣ୍ଟିଟିରେ ଆପଣ ନେବେ। ତ କେନ୍ସି ବି ମେଜରିଂ କପ୍ ହଉ ୟା ତ ଆପଣ ଗିନାରେ ମାପି କରି ଏଡ୍ କରବେ। ଏବେ ଆମେ ଡାଲିକେ ପହେଲା ପିସି ଦେମା। ତ ଇନେ ମୁଇଁ ଗୁଟେ ଛୋଟ ଜାରଟେ ନଉଛେଁ, ଜାରରେ ସବୁ ଡାଲିକେ ଇନେ ଏଡ୍ କରିଦେବି। ଆଉ ଏଥିରେ ଯେହେତୁ ପାଣି ଟିକେ ଅଛେ, ତ ସେଥିରେ ମୁଇଁ ଆଉ 2 ଚାମଚ ମୁଇଁ ପାଣି ଏଡ୍ କରିଦେବି। ତ ଇନେ 2 ଚାମଚ ପାଣିକେ ଦେଇକରି ମୁଇଁ ତାକେ ପୁରା ଚିକନ କରି କରି ବାଟି କରି ଆନି ଆସବି। ଆଉ ଇନେ ଦେଖିପାରୁଥିବେ, ମୁଇଁ ପିସି ଦେଇଛେଁ। ଏବେ ଗୋଟେ ବାଉଲରେ ଆମେ ଦେଇଦେମା ବେଟରଟାକେ। ତ ଇନେ ମୁଇଁ ସବୁ ବେଟରକେ ବାହାର କରି ଦଉଛେଁ। ବାହାର କରି ସାରଲା ପରେ ସେଇ ଜାରରେ ମୁଇଁ ସୁଜିଟାକେ ଇନେ ଏଡ୍ କରିଦେବି। ସୁଜି ସାଙ୍ଗେ ମୁଇଁ ଏଥିରେ ଦେଇଦେବି ତେଲ 1 ଚାମଚ। 1 ବଡ଼ ଚାମଚ ଇନେ ତେଲ ଦେବାର ଦ୍ୱାରା ଯେନ୍ ପିଠା ବନବା ସେଥିରେ ଗୋଟେ ସାଇନିଂଟେ ଆସବା। ଏଥିରେ ଅଧା ଚାମଚ ମୁଇଁ ଚିନି ଏଡ୍ କରିଦେବି, ବହୁତ ବଢ଼ିଆ ଟେଷ୍ଟି ଲାଗ୍ସି। ତାର ସାଙ୍ଗେ ଇନେ 2 ଚାମଚ ମୁଇଁ ପାଣି ଏଡ୍ କରିଦେବି। ପାଣି ଦେଇକରି ଆମେ ତାକେ ଚିକନ କରି କରି ପିସି କରି ଆନି ଆସମା। ତ ଇନେ ଆପଣ ଦେଖିପାରୁଥିବେ, ମୁଇଁ ପିସି କରି ଆନି ଆଇଛେଁ। ତ ସେମ୍ ବାଉଲରେ ମୁଇଁ ସୁଜିଟାକେ ବି ଇନେ ଏଡ୍ କରିଦେବି। ସୁଜିର ବେଟରକେ ଏଡ୍ କଲା ପରେ ମୁଇଁ ସେଇ ଜାରରେ 2 ଚାମଚ ପାଣି ଦେଇକରି ଗୋଲେଇ କରି ଏଥିରେ ଏଡ୍ କରିଦେବି। ଇନେ ଅଧା ଚାମଚର ଜିରା ଏଡ୍ କରୁଛେଁ, ତାର ସାଙ୍ଗେ ସ୍ୱାଦ ଅନୁସାରେ ମୁଇଁ ନୁନ୍ ଏଡ୍ କରିଦେବି ଆଉ ତାକେ ଭଲ୍ ଭାବେ ଆମେ ଇନେ ଫେଟି ଦେମା। ଇ ଷ୍ଟେଜରେ ସୁଜି ଆଉ ଆମର ଡାଲିର ବେଟରଟାକେ ଆପଣ 10 ମିନିଟ୍ ଯାଏ ଭଲ୍ ଭାବେ ଫେଟିବେ। ଯେତେବେଲେ ଆମେ ପିଠାଟାକେ ବନାମା, ସେତେବେଲେ ବହୁତ ବଢ଼ିଆ ଫ୍ଲଫି ବନବା। ତ ଇନେ ଫେଟି ସାରଲା ପରେ ମୁଇଁ ଇନେ ଏଡ୍ କରିଦେବି ସୋଢ଼ା। ସୋଢ଼ା ଇନେ 3 ପିଞ୍ଚ ମୁଇଁ ଏଡ୍ କରୁଛେଁ, ତାକେ ଏବେ ଆମେ ଭଲ୍ ଭାବେ ଫେଟି ଦେମା। ଆପଣ ଯେତେବେଲେ ସୋଢ଼ାକେ ଏଡ୍ କରବେ, ଆପଣ ବେଶୀ ଟାଇମ୍ ନି ଫେଟବେ, ନହେଲେ ଆମର ଯେନ୍ ପିଠା ବନବା ସେଟା ଭଲ୍ ଭାବେ ନି ଫୁଲେ। ତ ଇନେ ମୁଇଁ ଫେଟି କରି ରେଡି କରିଦେଇଛେଁ, ଆଉ ବେଟର ଆମର ପୁରାପୁରି ରେଡି ହେଇଯାଇଛେ। ତାର କନସିଷ୍ଟେନ୍ସି ଆପଣ ଦେଖିପାରୁଥିବେ, ବେଶୀ ପତଲା ନି କରବେ ନା ବେଶୀ ମୋଟା ନି କରବେ। ଏବେ ଆମେ ଯିମା ଗ୍ୟାସ୍ ଆଡ଼କେ। ଗ୍ୟାସରେ ମୁଇଁ ତାୱା ଗୋଟେ ଗରମ ହେବାର ଲାଗି ରଖିଦେଇଥିଲି, ସେଥିରେ ଅଧା ଚାମଚ ମୁଇଁ ରିଫାଇନ ତେଲ ଘଷି ଦେବି। ଘଷି ସାରଲା ପରେ ଗୋଟେ ଡୁଆ ନେଇକରି ଆମେ ମଝି ସେଣ୍ଟରରେ ଆମେ ବେଟରଟାକେ ଦେଇଦେମା। ତାକେ ଫେଲାବାର ଦରକାର ନି ପଡ଼େ, ସେଟା ଆପନେ ଆପ୍ ହି ଫେଲି ଯିବା। ତ ଛୋଟ ଛୋଟ ଆମେ ପିଠା ବନେଇ କରି ସେଥିରେ ଆମେ ଦେଇଦେମା ଚିଲି ପାଉଡର। ଚିଲି ପାଉଡରକେ ଆମେ ପିଠାର ଉପରେ ଦେଇଦେମା, ଦେଖବାର୍ ଲାଗି ବହୁତ ବଢ଼ିଆ ଲାଗ୍ବା। ଏନେ ଧନିଆ ପତରକେ ପୁରା ପତଲା ପତଲା କରି କରି କାଟିଥିଲି, ସେଟାକେ ଆମେ ଉପରେ ଗାର୍ନିଶ କରିଦେମା, ଦେଖବାର୍ ଲାଗି ବହୁତ ସୁନ୍ଦର ଲାଗ୍ବା। ଧନିଆ ପତର ଜାଗାରେ ଆପଣ ଭୁସଙ୍ଗ ପତ୍ର ବି ଏଡ୍ କରିପାରବେ। ଇନେ କଲା ରାଶି ନଉଛେଁ, କଲା ରାଶିକେ ବି ଆମେ ପିଠାର ଉପରେ ଦେଇଦେମା। ଆଉ ଏବେ ମୁଇଁ ଇନେ ଏଡ୍ କରିଦେବି ଗୋଲମରିଚର ପାଉଡର, ମାନେ ବ୍ଲାକ୍ ପେପର। ତାର ଉପରେ ଆମେ ଦେଇଦେମା, ତାକି ଆମର ଯେନ୍ ପିଠା ବନବା ସେଟା ଟେଷ୍ଟି ବନବା, ବହୁତ ଟେଷ୍ଟି ଲାଗ୍ସି। ଏବେ ମୁଇଁ ତାକେ କଭର କରିଦେବି 2 ମିନିଟ୍ ଲାଗି। ତ ଲୋ ଟୁ ମିଡିୟମ ଆଞ୍ଚରେ ଆପଣ ଇ ପିଠାଟାକେ ବନାବେ, ନହେଲେ ତଲ୍ ଆଡ଼େ ଆମର ପୁଡ଼ି ଯିସି। ତ ଇନେ ଦେଖିପାରୁଥିବେ, 2 ମିନିଟ୍ ହେଇଯାଇଛେ। 2 ମିନିଟ୍ ପରେ ଆପଣ ଦେଖିପାରୁଥିବେ, ପିଠା ଆମର ବହୁତ ବଢ଼ିଆ ଫ୍ଲଫି ବନିଛେ। ଏବେ ତାର ଉପରେ ଟିକେ ତେଲକେ ଗ୍ରୀସ୍ କରିଦେବି ଆଉ ତାକେ ପଲଟେଇ ଦେବି। ତ ଇନେ ଦେଖିପାରୁଥିବେ, ପିଠା ଆମର କେତେ ସୁନ୍ଦର ଦିଶୁଛେ ଉପର ଆଡ଼ୁ। ତ ଆମେ ତଲ୍ ଫାଲଟା ବି ଟିକେ ସିଝେଇ ଦେମା। ପିଠାଟାକେ ମୁଇଁ ଇନେ ପଲଟେଇ ଦେବି ଆଉ ଇନେ ଦେଖିପାରୁଥିବେ, ତଲ୍ ଫାଲଟା କେତେ ସୁନ୍ଦର ସିଝିଛେ, ତାର କଲର ବି ବହୁତ ବଢ଼ିଆ ଆସିଛେ। ତ ତଲ୍ ଫାଲଟାକେ ଆମେ ପଲଟେଇ କରି ଇନେ ଟିକେ ସେକି ଦେଲା ପରେ ମୁଇଁ ତାକେ ଫେର୍ ଥରେ ପଲଟେଇ ଦେଇଛେଁ। ଦୁହି ପଟଟା ଭଲ୍ ଭାବେ ଇନେ ସେକି ହେଇଯାଇଛେ ଆଉ ଆମର ଗୋଟେ ପିଠା ବନିକରି ରେଡି ହେଇଯାଇଛେ। ଏବେ ମୁଇଁ ତାକେ ଗୋଟେ ପ୍ଲେଟରେ ବାହାର କରିଦେବି ଆଉ ସେମ୍ ପ୍ରୋସେସରେ ମୁଇଁ ବାକି ପିଠା ବି ବନେଇଦେବି। ତ ଇନେ ମୁଇଁ ଆଉ ଗୋଟେ ବନେଇ କରି ଦେଖଉଛେଁ। ତ ଗୋଟେ ଡୁଆ ଆପଣ ବେଟରକେ ଦେଇଦେବେ, ତାର ଉପରେ ଆପଣ ଚିଲି ପାଉଡରକେ ଟିକେ ଚାରିପଟେ ଆପଣ ବୁଲେଇ ଦେବେ। ମୁଇଁ ଭିଡିଓରେ ଯେନ୍ତା ଦେଖଉଛେଁ, ଆପଣ ସେମ୍ ପ୍ରୋସେସରେ ବନାବେ, ଆପଣଙ୍କର ପିଠା ବି ପୁରା ପରଫେକ୍ଟ ବନବା। ତାର ଉପରେ ଧନିଆ ପତର ଦେଇଦେବି, କଲା ରାଶି ଦେଇଦେବି, ଆଉ ତାର ସାଙ୍ଗେ ଗୋଲମରିଚ ପାଉଡର ଏଡ୍ କରିଦେବି। ଦେଇ ସାରିଲା ପରେ ମୁଇଁ ତାକେ କଭର କରିଦେବି 2 ମିନିଟ୍ ଲାଗି। 2 ମିନିଟ୍ ବାଦ ମୁଇଁ ଆପଣକେ ଦେଖଉଛେଁ। ଇନେ ଦେଖିପାରୁଥିବେ, ବହୁତ ବଢ଼ିଆ ଫ୍ଲଫି ବନିଛେ, ଫୁଲିଛେ ଆମର ପିଠା। ତାର ଉପରେ ମୁଇଁ ତେଲକେ ଗ୍ରୀସ୍ କରିଦେବି। ଗ୍ରୀସ୍ କଲା ପରେ ମୁଇଁ ତାକେ ପଲଟେଇ ଦେବି। ଇନେ ତଲ ଫାଲଟା ବି ଆମେ ଟିକେ ସେକିଦେମା, ତାକି ତାର କଲର ବି ବହୁତ ବଢ଼ିଆ ଆସବା। ତ ଇନେ ଦେଖିପାରୁଥିବେ, ମୁଇଁ ସେକି ଦେଇଛେଁ, ଏବେ ମୁଇଁ ତାକେ ପଲଟେଇ ଦେବି। ଆଉ ଇନେ ଦେଖିପାରୁଥିବେ, ଆମର ସେକେଣ୍ଡ ପିଠା ବି ବହୁତ ବଢ଼ିଆ ବନିଛେ। ତ ସେମ୍ ପ୍ରୋସେସରେ ମୁଇଁ ଇଟା ବାକି ବି ବନେଇକରି ରେଡି କରିଦେଇଛେଁ, ଆପଣ ଦେଖିପାରୁଥିବେ। ଇନେ ସବୁ ପିଠା ବନେଇକରି ରେଡି ହେଇଯାଇଛେ। ଆଉ କେତେ ସୁନ୍ଦର ଦିଶୁଛେ, କେତେ ଡେଲିସିୟସ୍ ଦିଶୁଛେ। ଯଦି ଆପଣ ଛୁଆମାନକେ ଇଟା ଟିଫିନରେ ଦେବେ ନା, ସେମାନେ ବହୁତ ଖୁସିରେ ଖାଇବେ ଆଉ ବଡ଼ମାନେ ବି ବହୁତ ଖୁସିରେ ଖାଇବେ। ତ ସକାଲୁ ଯଦି ଆପଣ ଉଠିକରି ଯଦି ନାସ୍ତା ବନାବାର ଲାଗି ଯଦି ଟାଇମ୍ ନି ମିଲବା ନା, ଇ ନାସ୍ତାକେ ଆପଣ ବହୁତ କମ୍ ଟାଇମରେ ବନେଇକରି ଆପଣ ବ୍ରେକଫାଷ୍ଟରେ ନେଇପାରବେ। ତ ବହୁତ ଇଜି ତରିକାରେ ମୁଇଁ ଆପଣକେ ବତେଇଛେଁ ଆଉ ବହୁତ କମ୍ ସାମଗ୍ରୀରେ। ଆଉ ଯାହା ବି ମୁଇଁ ଇନେ ସାମଗ୍ରୀ ନେଇଛେଁ, ସେ ସବୁ ଆପଣଙ୍କର କିଚେନରେ ଇଜିଲି ମିଲିଯିବା। ତ ଆପଣ ଜରୁର ସକାଲେ ବ୍ରେକଫାଷ୍ଟରେ ଇ ନାସ୍ତାକେ ବନେଇକରି ଦେଖବେ, ସମସ୍ତେ ଭାରି ଖୁସି ହେବେ। ମୁଇଁ ଇନେ ଗୋଟେ ପିଠାକେ ଖଣ କରି କରି ବି ଦେଖଉଛେଁ। ଇନେ ଆପଣ ଦେଖିପାରୁଥିବେ, ପିଠା କେତେ ଜାଲିଦାର ବନିଛେ ଆଉ କେତେ ଫ୍ଲଫି ବନିଛେ। ଇ ପିଠା ଖାଇବାର୍ ଲାଗି ଏତେ ସୁଆଦିଆ ନା, ଥରେ ଯଦି ଆପଣ ଖାଇବେ ନା, ବାର ବାର ଆପଣ ବ୍ରେକଫାଷ୍ଟରେ ଇ ନାସ୍ତାକେ ବନାବେ। ତ ଆଜିର ରେସିପି ଆଶା କରୁଛେଁ ଭଲ୍ ଲାଗିଥିବା। ଭିଡିଓ ଯଦି ଭଲ୍ ଲାଗିଥିବା ବେଲେ ଭିଡିଓକେ ଲାଇକ୍ କରିଦେବେ, ସେୟାର କରିଦେବେ, ଚ୍ୟାନେଲରେ ନୂଆ ଥିଲେ ସବସ୍କ୍ରାଇବ କରିଦେବେ। ଆଜି ରହିଲି, ଫେର୍ ମିଲମା ଗୋଟେ ଏନ୍ତା ନୂଆ ଭିଡିଓ ସାଙ୍ଗେ। Bye bye.